ମୋର୍ ଜନମ୍ ଦିନେ ମୋର୍ କନ୍ୟା ଏନ୍ତା ଗିଫ୍ଟ ଦେବା ଆଉ ରାତିକା ମତେ ଏନ୍ତା କାମ୍ କରାବା, ଇଟା ତ ମୋର୍ ଶଲା ବି କେବେ ଭାବି ନାଇଁ ଥିବା। नहीं, झूठ बोल रहा है। ତ ହ୍ୟାଲୋ ଗାଏସ୍, ମୁଇଁ ଯେ ଥଣ୍ଡାଥି କୁଡ଼କୁଡ଼େ କରି କମଲ୍ ଢାପିକରି ଶୁଇଛେଁ ବେଲେ ମୁଇଁ ଭାବୁଛେଁ କି ମୋର୍ କନ୍ୟା ଇଟା କୁସ୍ନା ଘରେ ଥଣ୍ଡା ମାସେ କାହିଁ ଦେଲା ରେ ଭାବୁଛେଁ ଇଟା, ହେଁ? लेकिन एक सेकंड। ଏଖେନ୍ ଜାନି ପାରଲ ତ, ଇଟା ଝୁଟି କାଟବାର୍ ଲାଗି ଇଟା ମତେ ରାତି ଇଟା ଉଠେଇଛେ ଶୁଇଛେଁ ବେଲେ, ଜାନଲ କି ନି? ଆଉ ମୁଇଁ ଯଦି ଝୁଟି କାଟି ନାଇଁ ଦେଲି, ହେଲେ ମତେ ଶୁଇକି ନାଇଁ ଦିଏ, ତ ବାଧ୍ୟ ମତେ ଝୁଟି ବନେଇକେ ଲାଗ୍ସି। କେନ୍ତା ବେଲେ କାଏଲ୍ ଗୁରୁବାର ହେ, ଆଉ ନି ବନାବାର୍ ତକ୍ ତ ମୋର୍ ମାଇଝି ମୋର୍ ଗିଜା ଗିଜି ବୁଲୁଥିବା, ଜବରଦସ୍ତି ଯେନ୍ତା ହେଲେ କରି ଲାଗ୍ବା, ମତେ ବାଧ୍ୟ କରି ଲାଗ୍ବା। କେନ୍ ବନାବି? ଇନେ, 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 ଉହାଁ ପାର୍। ଉହାଁ ପାର୍ ପରେ। ଯେ ବି ହିନ୍ଦୀ ଶିଖିଛି କରି, ତାକେ କିନି ପଦ୍ମଶ୍ରୀ ଆୱାର୍ଡ ଦେବାର୍ କଥା, ଜାନଲ କି ନି? ଏ ମୋର୍ ମାଇଝିର କଥା କାଣା କହିବି ପରେ, କେନ୍ ଖୁଟା ପାଖରେ ବସିଥିବା, କେନ୍ ଦେଖୁଥିବା ଖାଲି। ଆଉ ବାକି କାମ୍ ତ ମତେ ହିଁ କରି ଲାଗ୍ବା, କାଏଁ କରବ ପରେ? ଆଉ ବାହାରେ ଯେନ୍ ତୁଡ଼େ ହାୱା ଦଉଛେ ନା, ଥଣ୍ଡା ହାୱା, ମୋର୍ ଦେହ ସାରା କୁଟରି ଗଲାନ, ବୁଝଲ କି ନି? ମୋର୍ ଆଙ୍ଗ୍ଠି ବି ହେତି ଡଣଗି ଗଲାନ ପୁରା। କାଣା ବନାବି ଠିକ୍ କହ ତ ଇଟା? ମହା ମୁସ୍କିଲ୍ ଏ। ଆମର୍ କନିଆର ଟିକେ ଦେଖ, କେନ୍ ହିସାବରେ ବନଉଛେ ଦେଖ, ମସ୍ତ ହେଇଛେ କି ନି କହ ତ ଟିକେ? ଏ କେନ୍ ହିସାବରେ ଗାର୍ କାଟୁଛେ, କାଣା ବନାବା ଏ ତ ମୁଇଁ ବି ଧାପ୍ ନାଇଁ ପାଏବାର୍। ଖାତା ବହି ଲଗେଇ କରି ବି ଦେଖ, ତାର୍ ଗାର୍ କେବେ ସିଧା ନାଇଁ ହେଲା ଦେଖ। ତାର୍ ପଟିଆ ମାରିଛି ଦେଖ ନା। फिर भी चाट लियो। ନି ଗୋ, ହେନ୍ତା କରବନ୍ ହେନ୍ତା। ଏ ଲୋ, ବହୁତ ବି ତୁମର ଚାଟି। ଏରେ ଦେଖ, ସଟେଇ ଦେଲ ହେଲେ। କାହାର ଫୁଲ୍ ଭଲ୍ ଦିଶୁଛେ। କଲେଜ ନି ଯାଇକରି ପଚରାବ, କେନ୍ତା ପେଣ୍ଟ ଥିଲି, କେତେ ଲୋକର ପ୍ରାକ୍ଟିକାଲ ମାନେ ଦିଶେ ପଚରାବ, ହେଲା? ହଇ, ହଇ, ହେତ୍କି କହ। ଆଉ ମଜାକ ଲାଗି ଯେ କହୁଛେ। ହାଇ ସ୍କୁଲ ଏଖେନ୍ ଗୁଟେ ଗୁଟେ ଯେ ପଚରାବ ଯେ ମୋର୍ ସାଙ୍ଗ। କେନ୍ତା ପେଣ୍ଟିଂ କାଟୁଥିଲି, ତୁମର କି ଏନ୍ତା ନି କାଟୁଥିଲି। ଦେଖ, ମୋର୍ ପଦ୍ମ ଫୁଲ୍ କେତେ ବଢ଼ିଆ ଦିଶୁଛେ, ତମର ଦେଖ। ଆଥିଲେ କି ନି, ମୁଇଁ ସେ ଖାତା ଥି ସ୍କେଲ୍ କାଟୁଥିଲି। ମାର୍ଜିଂ। ମାର୍ଜିଂ କସି। ଆଉ ଟେଢ଼ିଆ ହେଇଯିବା ଭାଇ କହିଲେ, ଆଉ ଟିକେ ଟାଇମ୍ ଦେଲି, କାଣା ହେଇଗଲା ସେଥି? କିଛି ନି ହେଇ, କାଣା ହେବା? ସେ ତ କେତେ ମେହନତ ଲାଗ୍ସି ଯେ। ଓହୋ। ଖାଇ ସେ ଢେକାର ବାହାରିଗଲା ନା ପେଟ୍ ନୁ, ପେଟ୍ ଦନି ଦନି ହେଇଗଲି। ମେହନତ କର, ଫଲ୍ ମିଲବା। ଫଲ୍ ମିଲବା। ଫଲ୍ କାଲ୍ ସକାଲେ ଦବ, ଖାଇବି, ପୂଜା କରି ସାରଲେ। ଆଉ ହେନ୍ତା ହେ। ନାଇଁ ଯିବ, ଖାଇଦବ। ଭାଡ଼ା। ଭାଡ଼ା। ମତେ ତ ଜାନିଛ, ନର୍ମାଲ୍ ହେଇଗଲେ ମତେ ଡିଜାଇନ୍ ନି କଲେ ମତେ ପସନ୍ଦ ନି ଲାଗେ, ସେଥିର୍ଲାଗି ମତେ ଆଉ ଏଡିଟ୍ କରି ଲାଗ୍ସି। ଦେଖାଲି ମନୁଷକେ। ଇଟା ହେଲେ ସେ ମନୁଷଟା, ଯେନ୍ ମନୁଷ ଝୁଟି କାଟୁଛନ୍। ସିଙ୍ଗନ ବାହାରି ଗଲାନି ଝୁଟି କାଟିକି ଥଣ୍ଡା। ଓହୋ ହୋ ହୋ। ଫିର୍ କାଁ ହେଲା ହେନ୍ତା କରିଦଉଛ ଗୋ? ଫିର୍ ହେନ୍ତା କାଁ ହେଲା ଯେ କରୁଛ? ଭଲ୍ ଦିଶୁଛେ ସେଥିର୍ଲାଗି। ତମର ଡିଜାଇନ୍ ସବୁନେ ମୁଇଁ କାଟିଛେଁ ଆଉ। ତ ମାରି କାଣା ଅଛି? ହଇ, କ୍ରେଡିଟ୍‌ଟା ତ ତୁମେ ଭଗବାନ ନେବ ନା କାଣା ଅଛି? ନି, ତମେ ତ ମୁଇଁ ଯେନ୍ତା କରୁଥିଲି ହେନ୍ତା କରଲ। କେନ୍ତା ଉଣ୍ଡି ଉଣ୍ଡି ଝୁଟି କାଟୁଛନ୍ ଦେଖ। ପାସରି ଯାଇଥିଲେ ବନାବାର୍ ଲାଗି, ତାପରେ ଫେର୍ ସୁର୍ କଲେ ଆଉ ଏଇଟା ଯାଇଛନ୍ ଝୁଟି ମାନେ ଗୁଡ଼୍ ବନେଇକି ଲକ୍ଷ୍ମୀ ଭଗବାନ। ତ ଫାଇନାଲି ଶୁଖି ସାରଲା ବାଦ୍ କିଛି ଏନ୍ତା ଦିଶୁଛେ ଝୁଟିର ଏଟା। ମର୍ଣ୍ଣିଂର ଏଟା ପୂଜା କରାନି ହେ, ଏଟା 4 ବଜିଆ। ଶୁଖିଛେ ବେଲେ ଏଟା ଦେଖୁନ୍ ଦିଶୁଛେ, ଏଟା ମସ୍ତ ଦିଶୁଛେ। ଉଠ ଗୋ, ଧର ତମର ବାର୍ଥଡେର ଗିଫ୍ଟ। ଦିଅ। ଧର। ଦିଅ। ହାତ ଦେଖାବ, ଦେବି ଯେ। ମୋର୍ ମାଇଝି କାଁ ମୋ ଜନମଦିନ ଦିଅ। କାରଣ ଏଇଟା ନଡ଼ିଆ, ନଡ଼ିଆ ଦେଖାଯାଉଛି। ଚେକ୍ କର, କାଁ ଗିଫ୍ଟ ଅଛି ଯେ। ଗୋଲ ଗୋଲ ଲାଗୁଛି। ମୁଲୁ ମାରି କଲା ଯଦି କେ ଦେଖୁନ୍ କେ। ଭାଇ। ଦେଖି ପାଇନ୍ତି, ଭେରି ସ୍ପେସିଆଲ ଏଇଟା ପୁରା। ପାତଲ। ପିଆଜ। ସାଲୁ ଭାଇ। ବାଇଗଣ ଭଜା। ମିର୍ଚା। Thank you. Thank you. ପିଠା ପୋଡ଼ାମି, ବାଇଗଣ ଭର୍ତ୍ତା ବନାମି, ପାତଲ ପୋଡ଼ାମି।